Welcome to my vlog. ଜୟ ମା ସମଲେଇ, ଜୟ ଶ୍ରୀରାମ। ସ୍କୁଲ, ୟୁପି ସ୍କୁଲ ଦେଖିପାରୁଥିବ ସବେ। କେନ୍ତା ହେଇଛି ଯେ। ଏଇଟା ଆମର ବାହାରକେ ଟିକେ ପଲେଇ ଆଇଛେଁ ମୁଇଁ, ଏଇଟା ପୋଟଲ୍ ଥି ପାଏନ୍ ଦେବାର୍ ଲାଗି। ପୋଟଲ୍ ଦେଖିପାରୁଥିବେ, ଏନ୍ତା କିଛି ଫଲଲାନ ଗୁଟେ ଯୁଡ଼େ ଲେଖା। ଏଇଟା ବାଇଗନ୍ ଜଗା ହେଇଛେ, ଏତ୍କିଟେ ପୁରା। ଏଇଟା ବାଇଗନ୍ ମାନେ ଫଲଲାନ ବି। କେଚକେଚା ହେଇଯାଉଛେ ଗୋ, ପୋକ୍ ଖାଇ ଦଉଛନ୍। ବାପା ଭେଣି ଜଗେଇଛେ, ଏତ୍କିଟେ ଦେଖିପାରୁଥିବ ଏଇଟା। ସବୁ ଭେଣି ଏ। ମିର୍ଚା ବି ଜଗା ହେଇଛେ ଆମର୍ ବାରି। ମିର୍ଚା ମାନେ, ଏ ମିର୍ଚା ଗଛ୍ ପୁରା ସେ ହେଇ ଏକ ଜଗା ହେଇଛେ ଏଟା। ଏ ମିର୍ଚା ଫଲଲାନ ବି ଦେଖିପାରୁଥିବ, ଏ ମିର୍ଚା ମାନେ। ଏ ମାଖନ୍ ମାନେ, ମାଖନ୍ ବି ବହୁତଟେ ଜଗା ହେଇଛେ ଏଇଟା। ଫଲିଥିଲା, ଆମେ ଦେଖିଥିଲି ମାଖନ୍ ଗୁଟେ ଯୁଡ଼େ, ଛୋଟ ଛୋଟ ହେଇଛେ ହୋ ଖାଲି। ଏଦେ ଛୋଟ ହେଇଛେ, ଛୋଟ ଛୋଟ ହେଇଛେ। ଏତ୍କି ଭିତରେ ଏଇଟା ମାଖନ୍, ତରବୁଜ, ଏନ ସେ ନୟତା ଶାଗ୍ ଏଇଟା ବୁନା ହେଇଛେ ଏଇଟା। ଦେଖିପାରୁଥିବ। ଇଆଡ଼େ ମାଖନ୍, ତରବୁଜ, କାଁ କାଣା କାଁ କାଣା ଜଗେଇଛେ ମୋର୍ ବାପା। ସାୟଦ୍ କାକେର୍ ଜଗେଇଛେ ବାଗିର୍ ଲାଗୁଛେ। ଏଇଟା ମାନେ ସବୁ କାକେର୍ ଗଛ୍ ମାନେ ବାଗିର୍ ଲାଗୁଛେ ଏଇଟା ମାନେ ସବୁ। ବାପା ଭାଜି ଶାଗ୍ ବି ଏନ ଜଗେଇଛେ, ମୁଇଁ ଦେଖି ନା ପାରୁଥିବି। ଭାଜି ଶାଗ୍ ଏନ ଅଛେ ଏଇଟା। ଏନ୍ତା ବତରେ ବହୁତ୍ ଭାଜି ଶାଗ୍ ଅଛେ। ଏଇଟା ଝୁଲେର୍ ମାନେ, ଝୁଲେର୍। ଏତ୍କିଟେ ସବୁଆଡ଼େ ତୁନ୍ ଶାଗ୍ ଜଗେଇଥିବ, ଏଥିର୍ ସବୁଥିରୁ ମେନ୍ ଜିନିଷଟା କାଣା କହିପାରବ? ପାଏନ୍। ପାଏନ୍ ସୁବିଧା ଥି ନା ଥିଲେ ଏତ୍କି ଜିନିଷ୍ ଚାଷ୍ କରି ନା ପାର। ଆମର୍ ଇନ ପାଏନ୍ ବି ସୁବିଧା ଥି ଅଛେ, ଏଇଟା ପାଏନ୍, କେନାଲ୍ ପାଏନ୍ ଯାଉଛେ ଏଇଟା, ଦେଖିପାରୁଥିବ। ଏତ୍କିଟେ ମୋର୍ ବାପା ଜଗେଇଛେ ଇନ ମିର୍ଚା। ଆଉ ଗାଁନ ମୁଇଁ ବ୍ଲଗର ଭାବେ ହେଇଗଲିନ ପୁରା ଚର୍ଚ୍ଚା। ଏ କଥା ଶୁନିକିରି କିନି ମତେ କେଡ଼େ ଲାଜ୍ ଲାଗୁଛେ ଜାନିଛ। ଓ ମା! ଇଏ ମା ଗୋ! ଏଇଟା ପାଲ ଭୂତଟେ ମୋର୍ ବାପା ଆମର୍ ବାରି ଇଟା ରଖିଛେ। ହନୁମାନ ମାନେ କାଣା ଡରବେ, ମୁଇଁ କେ ଦେଖିଲେ ଡରି ମରୁଛି। ଇଏ ମା ଗୋ! ଏଇଟା ଗଛ୍ ଖୁବ୍ ପାଏନ୍ ଦେଇକିରି ମୁଇଁ ଘରକେ ଯାଉଛେଁ ଏଇଟା। ଏ ଆମର୍ ଗାଁନ ନାମ୍ ବଢୁଛେ ସେ ତଲିପଡ଼ା ଆଡ଼େ ବେଲେ ଯେନ୍ ଯେନ୍ ମାନେ ପାରବ ଦେଖି ବି ଆସିପାର। ଗାଇସ୍, ଇଟା ଦେଖ, ସବୁ ପାଟ୍ ଚୋର୍ ମାନେ ଇନକେ ଆସିକିରି ଘାଟ ଜୁଗିଛନ୍ ଇଟା ମାନେ। ମାନଙ୍କର ପଢିବା ତ ମନ, ହଁ, ହେ କାଁ କହୁଛେ ଶୁନ। ପଢି ନାଇଁ, ଖାଲି କ୍ରିକେଟ ଖେଲମି। ଆରେ ମୁଇଁ ପଢି ନାଇଁ, କ୍ରିକେଟ ଖାଲି ଖେଲମି। ଗାଇସ୍, ଦେଖିପାରୁଥିବେ, ଇଟା ଆମର୍ ଘରେ ଗୁଡ଼ି ଲଗା ପୂଜା କରୁଛନ୍। ଇଟା ଆମର୍ ଦୁଆରେ ବି ପୂଜା କରା ସରିଗଲା ଇଟା। ଗାଇସ୍, ଇଟା ଆମେ ଗୁଟେ ହନୁମାନ ମାନିଛୁ ବେଲେ ଏନକେ ପୂଜା କରି ଯାଉଛୁ ଆମେ। ମୋର୍ ବାପା ଇଟା ପାଏନ୍ ଧାର୍ କରତେ ଯାଉଛେ, ଦେଖିପାରୁଥିବ। ଏନ୍ତା ହୁଲ୍ ପୁନି ଦିନ ସବୁ ବର୍ଷ ଗଣମାନଙ୍କର ଘରେ, କେଉଁଟମାନଙ୍କର ଘରେ, ଭଣାରୀମାନଙ୍କର ଘରେ ଏନ୍ତା ଗୁଡ଼ି ଛଡ଼ାସନ୍। ଗାଇସ୍, ମତେ ଇଟା ଚାର୍, ମହୁଲ ଆଉ ଗୁରଗୁରା କାଁ କାଣା ଆମ୍ କରି ଦେଇଛନ୍ ଖାଇବାର୍ ଲାଗି। ଦେଖିପାରୁଥିବ ଏଦି। ଗାଇସ୍, ଇଟା ରୋହିତ ଦାର ଜୁସ୍ ଗାଡ଼ି, ତାର୍ ପାପଡ଼ ଫୁପଡ଼ା ଲାଗିଛେ, ଦେଖିପାରୁଥିବ। ସେଇଟା ମ୍ୟାନେଜର ବସିଛନ୍ କଲା ସାର୍ଟ ପିନ୍ଧିକରି। ୟା ଅମୃତାର ଲସି ଦୁକାନ। ୟା ଚଣ୍ଟିଆ କାକା ଚୁସ୍କି ବିକୁଛନ୍, ଦେଖିପାରୁଥିବ। ଭରପୁର ମାତ୍ରାରେ ତାର୍ ନିକେ ଖାଇ ଆସ। କେନ୍ ଗାଁର ପାର୍ଟି ବାଲେ ଗୁଟେ ଆଇଛନ୍, ତାକର୍ ପାର୍ଟି ବାଲେ ନାମ ମୋଲ୍ କରୁଛନ୍, ନାମ ଧରବାର୍ ଲାଗି। ଇଆଡ଼େ ଛୁଆକର୍ ଡେକବାରଟା ବି ଇନ ଲଗା ହେଇଛେ, ଦେଖି ପାରୁଥିବେ। RJ Vlog in our house. ଭାଇ, ଏଟା ବିଜୁ ବୋଇଲେ ବିଜୁ, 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 ଆରେ। ଖେଲାଲେ ମଜା ହେବା। ବିଜୁ କେ? ଏଡ଼େ ଆମେ ଫିଲହାଲ ଆମକୁ ମଜା ନାଇଁ ଲାଗେ। ଆମେ ନା ବୋଲୁଛେ ଆମେ। କାଟା? ପ୍ରିୟାଂଶୁ, ପ୍ରିୟାଂଶୁ। अल्लाह माफ करे, बहुत मनुष्य लग रहे, मत करे, रहने दो। रहने दो, बहुत बुरे लग रहे, तौबा, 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 सारा मूड खराब कर दिया। कैसे गुला? ଗାଇସ୍, ଏଇଟା ଗୁଟେ ପାର୍ଟି ଅନ୍, ଦେଖି ପାରୁଥିବ। ଝାରସୁଗୁଡ଼ା ଆଡ଼ୁ ଆଇଛନ୍ ପରେ ପାର୍ଟି। ଏଇଟା ଗୁଟେ ପାର୍ଟି ଅନ୍, ଦେଖି ପାରୁଥିବ। ଅନ୍ନକୂଟ ଆଡ଼କେ ମୁଇଁ ଟିକେ ପଲେଇଛେଁ, ଭୁକା ହୋଟେଲରେ ଖାଇ ପଲେଇଛେଁ ଟିକେ ଇଆଡ଼କେ। ଭିଡ଼ିଓ ସୁଟିଂ, ଫେସବୁକ୍ ଲାଇଭ୍ କରୁଛୁ ବୋଲଛେ। ୟୁଟ୍ୟୁବର ହେଲା ନ। ୟୁଟ୍ୟୁବର ହଉଛୁ କେଁ? ଅନ୍ନକୂଟ ଖାଇ ସାରଲୁ, ଏଇଟା ଗଣତିଆ ପରାନ ପାର୍ଟିଟେ ଥିଲେ, ଏମିତି ଦେଖି ପଲାଲୁ ଆମେ। କେନ୍ ଗାଁ ବାଲେ ଗୁଟେ କୀର୍ତ୍ତନ କରୁଛନ୍, ଏଇଟା ଗଣତିଆ ପରା ଦେଖି ପାରୁଥିବ। ଗଣତିଆ ପରା ଆମେ ଦେଖି ଦେଖା ସାରଲୁ, ଏଇଟା ଛିତିରପଡ଼ା ଆଡ଼କେ ପଲେଇ ଦେଖବାର୍ ଲାଗି। ଚିରକୁଟ ପରାନୁ ଦେଖି ସାରଲା ପରେ ଏଇଟା ତଲିପରା ପଲେଇ ଆଇଛୁଁ ଦେଖି, ଇ ପାର୍ଟି ବାଲେ ଭଲ୍ କରୁଥିଲେ ଇନ। ତଲିପରାନୁ ଦେଖି ସାରଲା ପରେ ଆଉ ଗୁଟେ ପାର୍ଟି କେନୁ ଅଛନ୍ କହିକିରି ଖୋଜଲୁ ବେଲେ ଅମରପରା ଭିତରେ ଥିଲେ, ଇମାନଙ୍କୁ ବି ଦେଖି ପଲାଲୁ ଆମେ। ଗାଇସ୍, ଦେଖି ପାରୁଥିବ, ଇଆଡ଼େ କୀର୍ତ୍ତନ ଚାଲିଛେ, ଲେକିନ୍ ଇଆଡ଼େ ଫ୍ରି ଫାୟାର ମେଲା ଚାଲିଛେ। ଚାଲ ଦେଖାମି ଗାଇସ୍। ଏ ଦେଖ, ଫ୍ରି ଫାୟାର ମେଲା ଚାଲିଛେ। ଏତ୍କି ପିଲାମାନେ ଇଟା ବଇଛନ୍ ଇଟା। ଇଟା କେନ୍ ଗାଁର ପାର୍ଟି ଅନ୍ ଯେ ପୁରା ପ୍ରେମ ଉଦଣ୍ଡ କରୁଥିଲେ ମଣ୍ଡଳୀ ସାମ୍ନାନୁ ପୁରା। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ଇଟା ଗୁଟେ କେନ୍ ଗାଁର ପାର୍ଟି ଅନ୍ ଯେ ମଣ୍ଡଳୀ ସାମ୍ନାନୁ ପୁରା तूने मुझे बुलाया माँ शेरावाली ଗୀତ ଗାଉଛନ୍।